ଜୟ ଶ୍ରୀରାମ। ସମସ୍ତେ ଭଲ୍ ଥିବେ। ଆଉ ଆମର୍ ଗାଁରେ ନା ସୀତା ବିବାହ ହଉଛେ। ରାମନବମୀ ଚାଲୁଥିଲା ବେଲେ ସୀତା ବିବାହ, ମୁଇଁ ତ ଯାଇ ନି ପାରି, ହେଲେ ଭିଡିଓ ମାନେ ମୋର୍ ପାଖେ ଅଛେ, ଯେନ୍ଟା ପଠେଇ ଦିଆ ହେଇଛେ। ଆଉ ସେଟା ଏଡିଟ୍ କରିକିନା ଆଜି ଦଉଛେଁ। ଦେଖୁନ୍, କେତେ ସୁନ୍ଦର ସଜା ହେଇଛେ ରାମନବମୀ ଲାଗି। ଆଉ ରାମନବମୀ ଲାଗି ମାତା ସୀତାକେ ଯାର୍ ଘରେ ରଖିଛନ୍, ତାଙ୍କର୍ ଘରେ ନା ଇଟା ଡାଲ୍ ଆନି ଯାଇଛନ୍, ବଡ଼ ଡାଲ୍। ଯେନ୍ତା ଆମର୍ ହିନ୍ଦୁ ରୀତିନୀତିରେ ଯେନ୍ତା ଆମର୍ ବିହା ହେସି ନା, ସେନ୍ତା ହିଁ ମାତା ସୀତାକେ ବି ସେନ୍ତା କରି ହିଁ ବିହା କରବେ। ମାନେ ଯେ ସୀତା ବାହାରିଛନ୍, ତାଙ୍କେ ଗୁଟେ ଘରେ ରଖା ହେଇଛେ। ଆଉ ବିହା ଯେନ୍ ମୂର୍ତ୍ତି ଯେନ୍ ଆମର୍ ପୂଜା କରାହେସି ଧନୁଶର, ସେଟାକେ ଧରିକିନା ରାମ୍ ଯେ ବାହାରିବେ ନା, ସେ ବରାତି ଆସିକିନା ଆସବେ। ତ ସେଥିର୍ଲାଗି ଇଟା ହଲ୍ଦି ରସମ୍ କରାହଉଛେ। ଆଉ ଇଟା ଦେଖୁନ୍, କେତେ ନାଚ ଡେଗ, କେତେ ସୁନ୍ଦର, ପୁରା କେତେ ବଢ଼ିଆ ହେଇଛେ। ଆମର୍ ସାଇଡ୍ ତ ବହୁତ ବଢ଼ିଆ ରାମଲୀଲା କରସନ୍। ଆଉ ଇଟା ସୀତା ବିବାହ କରାହେଇଛେ, ରାତି ବରାତି ବି ଆସବା। ନେକ୍ସଟ ଭିଡିଓରେ ମୁଇଁ ବରାତି ଆସବାରଟା ସୀତା ବିବାହର ଭିଡିଓ ଆନମି। ଆଉ ଦେଖୁନ୍, କେତେ ସୁନ୍ଦରରେ ପୁରା କେତେ ବଢ଼ିଆ। ଦେଖୁନ୍, ନଚା ଡେଗା କେତେ ମଉଜ ମସ୍ତିରେ ସୀତା ବିବାହ କରୁଛନ୍, କେତେ ଖୁସିରେ। ବହୁତ ବଢ଼ିଆ ଲାଗ୍ସି ନା, ଏନ୍ତା ଖୁସି ବାସିନେ ଗୁଟେ ଭଗବାନ ନାମଟା ହେଟା କରବାରଟା। ହେଲେ କାଁ କରବେ, ମୁଇଁ ତ ଯାଇ ନି ପାରି। ତ ଚାଲୁନ୍ ଦେଖଉଛେଁ, ରସମ୍ କେନ୍ତା କିନା କରାହଉଛେ ଯେ ଇଟା ସମସ୍ତେ ନାଚ ଡେଗ କରୁଛନ୍। ନେକ୍ସଟ ଆମର ଯେ ସୀତା ମାତା ବାହାରିଛନ୍ ନା, ତାଙ୍କେ ଗନସା ହେବା। ଇଟା ଡାଲ୍ ଆନିକିନା ନାଚୁଛନ୍, ଆଉ ଛୁଆମାନେ ବି କେତେ ବଢ଼ିଆ ମସ୍ତି କରୁଛନ୍ ଦେଖୁନ୍। ତ ଦେଖୁନ୍, ଆଗକେ କେନ୍ତା ମାତା ସୀତାକେ ମଝି ବସେଇଛନ୍, ଆଉ ଆମର୍ ଯେନ୍ତା ରୀତିନୀତିରେ ଯେନ୍ତା ଆମେ କରସୁଁ ହଲ୍ଦି, ସେନ୍ତା ହିଁ ରସମ୍ କରାହେଇଛେ। ଦେଖୁନ୍, ଇଟା ମାତା ସୀତା ମଝି ବସିଛନ୍, ଆଉ ଆମର୍ ଇଟା କରାହଉଛେ। ତ ନେକ୍ସଟ ଭିଡିଓରେ ଦେଖମା ମାତା ବିହାର। ତ ଦେଖୁନ୍, କେତେ ସୁନ୍ଦର ଇଟା ପିଲା ଛୁଆମାନେ ମାତାକେ ଇଟା ଗନସୁଛନ୍, ଆଉ ଇଟା ସବୁ ରସମ୍ ଚାଲୁଛେ, ହଲ୍ଦି ରସମ୍। କେତେ ବଢ଼ିଆରେ ରିଏଲ୍ ଏନ୍ତା ଏକା ଲାଗୁଛେ, ଯେନ୍ ମାନେ ପାଖେ ଥିବେ ତ ବହୁତ ବଢ଼ିଆ ଲାଗୁଥିବା। ଆଉ ଇନେ ସେ ବି ମୋର୍ ଫ୍ୟାମିଲିର ବି ସମସ୍ତେ ଅଛନ୍, ମୋର୍ ଭାଉଜ, ମୋର୍ ବହେନ୍, ମୋର୍ ଭାଞ୍ଜି ମାନେ ସମସ୍ତେ। ଦେଖୁନ୍, ଇଟା ବଢ଼ିଆ କେତେ ସୁନ୍ଦର ହେଇଛେ ନା। ଆମର୍ ଘର୍ ପାଖେ ହିଁ ମାତା ସୀତାକେ ରଖା ହେଇଛେ, ଆଉ ସେ ମୂଷାରେ ଶ୍ରୀରାମକେ ରଖା ହେଇଛେ। ତ ସନ୍ଧ୍ୟାରେ ବରାତି ଆସବେ। ଇଟା କାଲିର ଭିଡିଓ ହଲ୍ଦିରଟା ଥିଲା। ନେକ୍ସଟ ମୁଇଁ ସୀତା ବିବାହର ଭିଡିଓ ଆନମି। ତ ଦେଖୁନ୍, ଇଟା ଯେନ୍ତା ଗନସା ହେସି ନା, ହେନ୍ତା ହିଁ ଗନସା ହଉଛେ। ଆଉ ଦେଖୁନ୍, ବହୁତ ବଢ଼ିଆ। ଭିଡିଓ ମାନେ କେନ୍ତା ଲାଗ୍ସି ଯେ ଲାଇକ୍, କମେଣ୍ଟ, ସେୟାର କରିଦେବେ। ଯେନ୍ ମାନେ ୟୁଟ୍ୟୁବରେ ଦେଖୁଛନ୍, ଫଲୋ ଟିକେ କରିଦେବେ, ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍ ମାନେ ଫେସବୁକରେ ଦେଖୁଛନ୍, ଫଲୋ କରିଦେବେ। ଆହୁରି ବଢ଼ିଆ ବଢ଼ିଆ ଭିଡିଓ ମାନେ ଆନମି। ତ ଦେଖୁନ୍, କେତେ ବଢ଼ିଆ ହେଇଛେ।